ଆଜି ମୁଁ କନ୍ୟା ଛାଡ଼ି। ତ ଚାଲ, ହେଲୋ, ହାଏ, ଜୁହାର, ଜୟ ମା ସମଲେଇ। ତ କନ୍ୟା ଛାଡ଼ି ଯିବାର ଅଛେ, ତ ଗଧା ବୁଡ଼ା ମୋର୍ ସରିଗଲା ନା, ଆରୁ ଜଲ୍ଦି କରି ମୁଇଁ ରେଡି ହେଇଯାଏସି। ସକାଲୁ ଉଠିକରି ଘର୍ ସବୁ କାଥି ମନକେ ପାଏନ୍ ଦେଇକରି, ଘରର୍ ସବୁ କାମ୍ ସାରିକରି ମୋର୍ ଗଧା ବୁଡ଼ା ବି ସରିଗଲା ନା, ତ ଭାବଲି ଚାଲ ରେଡି ହେଇଯାଏସି। ତ ଇନ ମୁଇଁ ଆଜ୍ ପିନ୍ଧିଛେଁ ସମ୍ବଲପୁରୀ ପାଟ, ଆରୁ ଇଟା ସମ୍ବଲପୁରୀ ପାଟ କହେସନ୍ କି କାଣା ଯେ ମୁଇଁ ନାଇଁ ଜାନେ, ବାକି ମୁଇଁ ହେନ୍ତା କହେସି। ତ ଇଟା ହଉଛେ ପାଟ ଶାଢ଼ୀ, ଯେନ୍ଟା କି ମତେ ପଡ଼ିଥିଲା 8000 ଟଙ୍କା, ସେତେବେଲେ ଘିନିଥିଲି। ତ ମୁଇଁ ଯେତେବେଲେ ଇଟା ଘିନିଥିଲି କିନି, ସମସ୍ତଙ୍କର ଭିତରେ କିନି ଗୁଟେ ଚର୍ଚ୍ଚାର ବିଷୟ ହେଇଯାଇଥିନି ଯେ ସତେ 8000 ଟଙ୍କା ଦେଇକରି ଇ ଶାଢ଼ୀ ଘିନିଛେ କାଁ ବଲିକରି। ତ ହଁ, ଇଟା ମୁଇଁ 8000 ଟଙ୍କା ଦେଇକରି ଘିନିଥିଲି। ହେଟା ମୁଇଁ ନାଇଁ ଜାନେ ଯେ ଇଟାକେ ବିକିଲେ ପଇସା ଯିବା କି ନାଇଁ ଯାଏ ଯେ। ତ ଫାଇନାଲି ମୁଇଁ ରେଡି, ଆରୁ ଇନ ମୋର୍ ମେକଅପ୍ ବି ସରିଯାଇଛେ। ତାର୍ ପରେ ମୁଇଁ ଭାବଲି ଫୁଲ୍ ଟିକେ ଖୁଚି ଆସି। ଆଉ ଇ ଫୁଲ୍ ଖୁଚି ହେଲେ ଭଲ୍ ଲାଗ୍ସି ବୋଲିକରି ମୁଇଁ ଖୁଚି ହଉଛେ, ଆର୍ ଭଲ୍ ଦିଶସି ବୋଲିକରି। ଆପଣମାନେ ବତାବେ ଯେ ଇଟା ଭଲ୍ ଦିଶୁଛେ କି ନାଇଁ ଦିଶବାର୍, ଯେନ୍ଟା କି ମୁଇଁ ଏନ୍ତା କରି ଲଗେଇଛେଁ। ତ ଏବେକା ମୁଇଁ ହାର ନେକଲେସ୍ ମାନେ ଟିକେ ପିନ୍ଧି ପକାସି, ଆରୁ ଇଟା କିନି ଆମେ ଯିମୁ ବିରିପାଏଲ, ଯେନ୍ଟା କି ଖରିଆର ପାଖେ ଅଛେ। ଖରିଆରରୁ 8 କିଲୋମିଟର କି 10 କିଲୋମିଟର ଭିତରେ ହେଇଯିବା। ଆରୁ ଇଟା ଆମେ ସେନକେ ଯିବାର ଅଛେ କନ୍ୟା ଛାଡ଼ି, ସାମାନ ପତର ନେଇ ଛାଡ଼ମା। ଆରୁ ରାତି ତ କନ୍ୟା ହାରି ଯାଇ ସାରଲେ ନା, ବିଦାୟ ବେଲକେ ମୁଇଁ ନାଇଁ ଥିଲି, ଘରକେ ମୁଇଁ ପଲେଇ ଆସିଥିଲି ନା, ହେଥିର୍ ଲାଗି କିନି ଆମର୍ ଘର୍ ଆର୍ ତାକର୍ ଘର୍ ଟିକେ ଡିଷ୍ଟାନ୍ସରେ ଅଛେ। ତ ଆମେ ଅନ୍ଧାର ହେସି ବେଲକେ କିନି ଆରୁ ସେ ଆଡ଼କେ ବସ୍ତିକେ ଆର୍ ନାଇଁ ଗଲୁ। ଆମର୍ ଘର୍ ମାନେ ଯେନ୍ଟା କି ଆମେ ଯେନ୍ ରହୁଛୁଁ, ଇ ଜାଗାଟା କିନି ବସ୍ତିରୁ ଟିକେ ଦୁରିଆ ଅଛେ। ଦୁରିଆ ମାନେ ବହୁତ ବି ଦୁରିଆ ନାଇଁ ସେ, ଇନୁ ଯାଇ ହେବା, ଲେକିନ୍ ଆରୁ ମୁଇଁ ନାଇଁ ଗଲି ନା। ଯେନ୍ ମାନେ ଦେଖିଲେ ଦେଖିଲେ, ମୁଇଁ ଆର୍ ନାଇଁ ଦେଖିଲି। କେନ୍ଥିର୍ ଲାଗି କନ୍ଦା ବୁବା ଦେଖିଲେ କିନି ମତେ ଟିକେ ଭଲ୍ ନାଇଁ ଲାଗେ, ହେଥିର୍ ଲାଗି। ରାନୀ ହାର ତ ମୋର୍ ପାଖେ ନାଇଁ ନା, ଲେକିନ୍ ଇ ହାର ଯେନ୍ ଥିଲା, ଇଟାକେ ମୁଇଁ ପିନ୍ଧମି ବୋଲି ଭାବୁଥିଲି, ଭଲ୍ ବି ଲାଗୁଥିଲା। ତାର୍ ପରେ ଦେଖିଲି ଯେ କିନି ହେଟା ଯେନ୍ ରଙ୍ଗଟା ଟିକେ ଫିକା ହେଇଯାଇଛେ, ଯେନ୍ଟା କି ମତେ ଭଲ୍ ନାଇଁ ଲାଗଲା, ହେଥିର୍ ଲାଗି କିନି ହେଟାକେ ମୁଇଁ ଖୁଲିଦେମି ବୋଲି ଭାବୁଛେଁ। ରୂପାର ମଙ୍ଗଳସୂତ୍ର ପିନ୍ଧିଛେଁ ଆଜିକା, ଆର୍ ମୋର୍ ଯେନ୍ ସୁନାର ମଙ୍ଗଳସୂତ୍ରକେ ଖୁଲିଦେମି। କଲା ମାଲି ଯେନ୍ ପିନ୍ଧିଛେଁ ନାଇଁ କେଁ, ମୁଇଁ ଜିନ୍ତା ଗୁଟେ ପିନ୍ଧିଛେଁ। ହଁ, ହେଇପାରେ ଆପଣମାନଙ୍କୁ ଭଲ୍ ନାଇଁ ଲାଗବ, ଦେଖବାରେ ଭଲ୍ ନାଇଁ ଲାଗୁଥିବା। ତ ଇଟା ଯେନ୍ ନାଇଁ କେଁ, ଯେବେରୁ ମତେ ଜଣେ ଦେଇଛନ୍, ସେବେରୁ କିନି ମୋର୍ ରାଗ୍ ଟିକେ କଣ୍ଟ୍ରୋଲରେ ଅଛେ। ମାନେ ମତେ କିନି ହର୍ କଥା, ମାନେ ଦେବ୍ ଯଦି କାଣା ଗୁଟେ କହିଦେବେ କିନି ପୁରା ହାଇପର ହେଇଯିମି। ସେ ଯଦି ପଦେ କହେବେ କିନି ମୁଇଁ 10 ପଦ୍ କହେମି। ପୁରା ହେନ୍ତା ରାଗ୍ ହଉଥିଲି। ତ ଇଛନ୍ କିନି ମୋର୍ କଥାବାର୍ତ୍ତାରେ ଟିକେ ସୁଧାର୍ ଆଇସଛେ। ତ ମତେ ଲାଗ୍ସି ଯେ ଇଟା ଯଦି ମୁଇଁ ଖୁଲମି ବେଲେ ସେଦିନ ମୁଇଁ ଅଧିକା ରାଗ୍ ହେଇଯିମି ବଲିକରି, ତ ହେଥିର୍ ଲାଗି ବଲିକରି ମୁଇଁ ସେଟାକେ ନାଇଁ ଖୁଲେ। ତାର୍ ପରେ ଇନ ଇଟା ମୁଇଁ ଖୁଲି ପକାଲି ଯେନ୍ ଲମ୍ବାଟା ହାର୍ ଥିଲା, ଯେନ୍ଟା କି ଗୋଲ୍ଡର ବିଲକୁଲ ବି ନାଇଁ ସେ, ଏଟା ଗୁଟେ ମୁଇଁ ଅନଲାଇନ୍ ମଗେଇଥିଲି ମିଶୋରୁ। ତ ତାର୍ କଲର୍ ପଲେଇ ଗଲା ନା, କଲର୍ ତ ନାଇଁ ଯିବାର୍, ବାକି ସେ ଜଙ୍କ୍ ଲାଗଲା ଟାଇପ୍‌ର ହେଇଛେ, ତ ହେଥିର୍ ଲାଗି ମୁଇଁ ଏଟାକେ ନାଇଁ କଲି। ତ ଚୁଡ଼ି ଇଟା ମୁଇଁ ପିନ୍ଧୁଛେଁ ପର୍ପଲ୍ କଲର୍‌ର ଚୁଡ଼ି। ଏକ୍ଚୁଆଲି ମୋର୍ ଯେନ୍ ପର୍ପଲ୍ କଲର୍‌ର ଜିମିଚୁର ଶାଢ଼ୀ ଅଛେ, ସେଟାର୍ ଲାଗି ମୁଇଁ ଘିନିଥିଲି। ଲେକିନ୍ ଭାବଲି ଇନ ବି ପିନ୍ଧିଦେସି, କେବେ ନାଇଁ ପିନ୍ଧବାର୍ ବେଲକେ ଇଟା ନୂଆ ଚୁଡ଼ି ଥିଲା, ତ ମୁଇଁ ପିନ୍ଧି ପକାଲି। ଆରୁ ଫିର୍ ବି ଶାଢ଼ୀରେ ଭଲ୍ ଲାଗୁଛେ, କେନ୍ଥିର୍ ଲାଗି ଇଟାର୍ ବର୍ଡର ବି ଟିକେ କଲା ଟାଇପ୍‌ର ଅଛେ, ତ ହେଥିର୍ ଲାଗି ଭଲ୍ ଲାଗୁଛେ। ଆର୍ ସେଥି ଫିର୍ ଲାଲ୍ କଲର୍ ଟିକେ ଟିକେ ଅଛେ, ତ ଠିକ୍ ଅଛେ, ମାନେ ସୁଟ୍ କରୁଛେ। ଆରୁ ତ ମୁଇଁ ଇନ ଚପଲ୍ ନାଇଁ ପିନ୍ଧିକରି ପିନ୍ଧମି ଆଜିକା ସୁଜ୍। ତ ଚାଲ ଫିର୍ ସମସ୍ତେ ରେଡି ହେଇଗଲେ ନା, ମୁଇଁ ଗୁଟେ ଏଖା ସବକର୍ ପଛେ ଥିସି, କେନ୍ଥିର୍ ଲାଗି କ୍ୟାମେରା ଅନ୍ କରି କରି ପରେ ମୁହୁଁ ମଲକା କାମ୍, ତମର ମୁହୁଁ ମଲକା ଝଟକା ଲଗେଇ ଦେଇଛେ ଚସ୍କା ନାଇଁ କେଁ, ହେନ୍ତା ଟାଇପ୍‌ର। ଆରୁ ତ ଚାଲ ଯିମା ରେଡି। ଆରୁ ଇନ କିନି ଆମର୍ ଅଂଶିକା ବି ଆଏଜ୍ ହ୍ୱାଇଟ୍ କଲର୍‌ର ଫ୍ରକ୍ ପିନ୍ଧିଛେ। ମତେ ଲାଗ୍ସି ଯେ କିନି ହ୍ୱାଇଟ୍ କଲର୍‌ର ଫ୍ରକ୍‌ରୁ କିନି ସେଟାକେ ପର୍ପଲ୍ କଲର୍‌ର ଫ୍ରକ୍ ବେଶୀ ଭଲ୍ ଦିଶସି ବୋଲିକରି। ଆପଣମାନେ ବତାବେ, କାଲି ଯେନ୍ ପର୍ପଲ୍ କଲର୍‌ର ଫ୍ରକ୍ ପିନ୍ଧିଥିଲା ସେଟା ଭଲ୍ ଲାଗୁଥିଲା କି ଆଜି ଯେନ୍ ହ୍ୱାଇଟ୍ କଲର୍‌ଟା ପିନ୍ଧିଛେ ହେଟା ଭଲ୍ ଲାଗୁଛେ? ଆର୍ ମତେ ଲାଗ୍ସି ଯେ କିନି ମତେ yellow colour, dark red colour, light pink colour ଇଟା ମାନେ ମତେ ଭଲ୍ ଲାଗ୍ସି ବୋଲିକରି, ଅରେଞ୍ଜ କଲର୍, ଇ ସବୁ ଶାଢ଼ୀ କିନି ମତେ ଭଲ୍ ଲାଗ୍ସି ବୋଲିକରି। ଆପଣମାନେ କହେବେ ଯେ ଇ କଲର୍ ମାନେ ମତେ ଭଲ୍ ଲାଗ୍ସି କି ନାଇଁ ଯେ, ଆର୍ ମତେ କେନ୍ କେନ୍ କଲର୍ ଭଲ୍ ଲାଗ୍ସି। ତ ମତେ ଅଂଶିକା କିନି, ତାପରେ ଅଂଶିକା କହେଲେ, "ଚାଲା ଟିକେ ଭିଡିଓ ବନାମା ଇନିକେ" ବୋଲି। ତ ଅଂଶି ମୁଇଁ ଟିକେ ଭିଡିଓ ବନଉଥିଲୁ। ଆୟୁ ତ ବହୁତ ଟାଇମ୍‌ରୁ ରେଡି ହେଇକରି କିନି ସେ ଯାଇ ସାରଲା ନା, ସେ ଘର୍ ନିକେ ଯାଇକରି ଅଟକିଛେ। ଇନ ଆମର୍ ମା ଝି ଦୁଇଟାର୍ ପରେ ଡାନ୍ସ କମ୍ପିଟିସନ୍ ନାଇଁ ସରୁଛେ। ତ ଟିକେ ହସି ମଜାକ ତ ଚଲତା ହେ ନା, ଇଟା ହିଁ ତ ଜୀବନର ଗୁଟେ ମୂଲଧନ। କାଏଁଥିର୍ ଲାଗି ଗୁଟେ ଟାଇମ୍ ଆଏସି କିନି, ସବୁ ଜିନିଷ୍ର ତମକୁ ଇଚ୍ଛା ନାଇଁ ଲାଗେ। ଯେନ୍ତା କି ଟାଇମ୍ ଥିବା ତମେ ନାଚ୍ବ, ଡେଗ୍ବ, ଖେଲ୍ବ, କୁଦ୍ବ, ଗୁଟେ ଟାଇମ୍ ଆସ୍ବା କିନି ତମକେ ନିଜେ ନିଜେ ହିଁ ତମର୍ ମନ୍ ଭିତର ଇଚ୍ଛା ଆଉ ନାଇଁ ରହେ। ତ ଇନ ଆମେ ରେଡି ତ ହେଇସାରିଛୁ ମା ଝି ଦୁଇଟା। ଆରୁ ଅଂଶିକାର ନେକଲେସ୍ କେନ୍ତା ଲାଗୁଛି କହ ତ? ନେକଲେସ୍ ନାଇଁ ପିନ୍ଧେଦେବାର୍, ନେକଲେସ୍ ନାଇଁ ପିନ୍ଧେଦେବାର୍ କରୁଥିଲା। ଆଏଜ୍ କିନି ସ୍ପେଶାଲ୍ ଗେଷ୍ଟ ଗୁଟେ ଦେଖ, ଇଟା କିଏ କହ ତ? ଜାନିଛ କେଁ କେନ୍ ଯେ? ସତ୍ କଥା, ଆମର୍ ନନୀ ଘର୍ ବାବୁ। ବିହା ଲାଗି କିନି ଆମର୍ ନନୀ ମାନେ ବି ଆଇଛନ୍ କିନି, ତ ଇନ କିନି ରେଡି ହେଇକରି ଆମେ ଚାଲଲୁ ଫିର୍। ଇନ ଆସ୍ଲା ପରେ କିନି ଫିର୍ ମୁଇଁ ମୋର୍ ମୋବାଇଲ୍ ଟିକେ ଚାର୍ଜ କରିଥିଲି, ପାଏନ୍ ଟିକେ ଭରିଥିଲି। ଆର୍ ସିଆଡ଼େ କିନି ଦେଖ, ନାନୀ ଦାଦା ମାନେ ସବୁ ରେଡି ହଉଛନ୍। ଆରୁ ଇଟା ହଉଛେ ମୋର୍ ଜେଠେନ୍ ଘର୍ ଘର୍, ଯେନ୍ କି ମାନେ ଆମର୍ ଘରେ କିନି ସବକର୍ନୁ ବଡ଼୍ କହେମି। ତ ତାଙ୍କର୍ ଯେନ୍ ଅଜା ଶଶୁର୍ ନାଇଁ କେଁ, ତ ସେମାନେ କିନି ଆମର୍ ଯେନ୍ ଅଜା ଶଶୁର୍ ମାନଙ୍କର୍ ଭିତରେ ତାକର୍ ଘରେ ବଡ଼୍। ତ ଆମର୍ ବଡ଼୍ ଘରେ କହେସୁଁ ଆମେ। ଆରୁ ଆମେ ଯେନ୍ ନାଇଁ କେଁ, ଆମେ ଆର୍ ଗୁଟେ ଅଜା ଶଶୁର୍ ତ ଆମେ ଇନିକେ ରହେସୁଁ, ସେମାନେ ସେନିକେ ରହେସନ୍ ହେନ୍ତା। ତ ଇଟା ବସ୍ତିର୍ ଘର୍ କିନି, ତ ମୁଇଁ କାଁ କାଣା ଆନିଛେଁ ବୋଲିକରି ଟିକେ ଚେକ୍ କରି ପକଉଥିନି। ଆର୍ ଇନ ସମସ୍ତେ ରେଡି ହଉଥିନୁ ଯିବାର୍ ଲାଗି, ତ ଜଲ୍ଦି ଜଲ୍ଦି ବାହାରିମା ବୋଲି। ଖରା ଦିନ୍ କିନି ତ ଟିକେ ଖରା ବି ଚିଆଁସି। ଆମର୍ ବାବୁ ଦେଖୁଛ, ପଙ୍ଖା ଚଲଉଛନ୍ କେନ୍ତା କରି, ହାତେ ଚଲଉଛନ୍ କାଏଁ। ତ ବସ୍, ସେଟା ଥିଲା କଥା। ଆର୍ ଇନ ମୁଇଁ ବ୍ଲୁଟୁଥ୍ ବି ଚେକ୍ କରୁଥିନି, କେନ୍ଥିର୍ ଲାଗି ବାଟେ ଘାଟେ କାନେ ନା ଶୁନି ଶୁନି ଯିବାର୍ ଲାଗି କାମ୍ ଦେସି କିନି। ଦେଖ, ଗାଡ଼ିରେ ଯିବ କି ବସ୍ରେ ଯିବ ବେଲେ କିନି ଟିକେ ହେନ୍ତା ହିଁ ଲାଗ୍ସି, ଭଲ୍ ନାଇଁ ଲାଗେ ନା। ତ ହେଥିର୍ ଲାଗି। ଆରୁ ଆମର୍ ନନୀର୍ ମା ବି ଯଉଛନ୍ ଇନ। ଦେଖ, ଇଟା ତ୍ରିମୂର୍ତ୍ତି ସାମାନ୍ ଗାଡ଼ିରେ ବସେଇ ଦେଇଛନ୍ ଆଗ୍ରୁ ଆଗ୍ରୁ। କାଏଁଥିର୍ ଲାଗି ଜାନିଛ, ଆମର୍ ଆୟୁ କିନି କହେବା ଯେ ନାଇଁ, ମୁଇଁ ନାଇଁ ଯା ବୋଲିକରି କହେମି କିନି, ତ ସେଥିର୍ ଲାଗି ସେ ଆଗେ ଆଗେ ଯାଇକରି ବସେଇ ଦେଇଛେ ସାମାନ୍ ଗାଡ଼ିତେ। ତାପରେ ଆମେ ବାହାରି ଗନୁ, ଜଙ୍ଗଲ ରାସ୍ତା ଦେଇକରି ଯଉଛୁଁ। ଆରୁ ଜଙ୍ଗଲରେ କିନି ଏତେ ମାନେ ଜଙ୍ଗଲ ଅଛି ଯେ କିନି କାଣା କହେମି, ସତ୍ କଥା କି ମିଛ୍ କଥା ଯେ ରାତି ପରେ ଯେନ୍ କନ୍ୟାହାରୀ ଗାଡ଼ି ଗଲା କିନି, ସବକେ ପରେ କିନି ଡରଉଥିଲା। ସବକେ ଡରଉଥିଲା କିନି, ବାଘ ଡରଉଥିଲା ବୋଲୁଥିଲେ, ବାଘ ଗୁଟେ ଥିଲା ବୋଲୁଥିଲେ। ସତ୍ କି ମିଛ୍ ଯେ ମୁଇଁ ନାଇଁ ଜାନେ ବଲ ତ। ଦେବ୍ ନାଇଁ ଯିବାର୍, ସେ ପଛେ ଆସ୍ବେ। ଆରୁ ଅଂଶିକାକେ କିନି ତାର୍ ବଡ଼ମା ସାଙ୍ଗେ ମୁଇଁ ଆଗ୍ ବାଟେ ବସେଇ ଦେଇଛେଁ, କେନ୍ଥିର୍ ଲାଗି ଏନ୍ତା ଗାଡ଼ିରେ କିନି ବି ସେ ବାତି ହେସି, ଆର୍ ମତେ ମୁଡ୍ ବୁଲଉଛେ ବୋଲିକରି କହେସି କିନି, ହେଥିର୍ ଲାଗି। ତାପରେ ଇଟା ଦେଖ, ଇ ବର୍ଷ କିନି ଡ୍ୟାମ୍ ମାନେ ବି ନାଇଁ ଶୁଖବାର୍, ଆମ୍ କିନି ବୁଆଗୋ ଯେନ୍ ଆଇସି ଯେ ନାଇଁ କହନା। ଏଟା ସେ ଡ୍ୟାମ୍ ତରାର୍ ଗଛ୍ ମନ୍ଥିରେ ବି ପୁରା ଭର୍ତ୍ତି ଭର୍ତ୍ତି। ତାପରେ ଆମେ ଖରିଆର୍ ପହଞ୍ଚି ଗନୁ। ଭାବୁଥିଲୁ ଏନ ଟିକେ ଅଟକିମା, କିଏ କିଏ ପାଏନ୍ ଥଣ୍ଡା ଯିଏ ଜାଣା ବି ଟିକେ ଖାଏବା। ତ ରାସ୍ତା ପୁରା ସାଁକୁର୍ ଅଛି କିନି, ହେଥିର୍ ଲାଗି ନାଇଁ ଅଟକି ହେଲା। ତାପରେ ଆମେ ଗନୁ ଆର୍ ବାଟେ ନା ଗୁଟେ ଜାଗା ଅଟକିଲୁ। ଆରୁ ଇନ କିନି ଏନ୍ତା କିଛି ଦୁକାନ୍ ବି ନାଇଁ ଥିଲା, ତ ଆମେ କିନି ପାଏନ୍ ଟିକେ ବି ଏନ୍ତା ନାଇଁ ପିଇ ପାରଲୁ। ତାପରେ ଘରୁ ଯେନ୍ ଯେନ୍ଟା ବି ପାଏନ୍ ପୁନା ନେଇକରି ଯାଇଥିନୁ, ସେଟା ପିଇନୁ। ଇନ ଦୁକାନ୍ ଭଲ୍ଟା ନାଇଁ ନା ବୋ, ହେଥିର୍ ଲାଗି କିଏ ଆର୍ ସେ ଖରାରେ ବାହାରି କରି ଯାଏସି କହ କିନି। ତ ବସ୍, ସେଟା ଥିଲା କଥା। ଆରୁ ଇନ କିନି ମୁଇଁ ଟିକେ ବସିଥିଲି, ସେ ବି ଡୋର୍ ଖୁଲି କରି ଯେନ୍ଟା କି ଡ୍ରାଇଭରର ସିଟ୍, ସେ ଦାଦାର ସିଟ୍ରେ। ତାପରେ ଆମେ ପଲେଇ ଆସ୍ନୁ ଇନ କନ୍ୟାହାରୀ ଘରକେ, ଯେନ କି ଆମର ୱେଲକମ୍ କରିଥିଲେ ଗୋଡ଼ ଧୁଇ ଧୁଇ କରି। ଆରୁ ଆମେ ଭିତରକେ ଯିମା କନ୍ୟାହାରୀ ଘରକେ ବୋଇଲେ ବରପିଲା ଘରକେ ବଲ ତ। କଥା କଥାରେ କେନ୍ ଆଡ଼େ କଥା ପଲେଇ ଯାଏସି ବୋ। ବରପିଲା ଘରକେ ଇନ ଆମେ ପଲେଇ ଆସିଥିଲୁ ନା, ଆର୍ ଆସିକରି ଆମେ ପହଞ୍ଚି ଯାଇଥିଲୁ। ତ ଜଲ୍ଦି ବେଲେ ଜଲ୍ଦି ବି ନାଇଁ ଆସି, ଟିକେ ଲେଟ୍ କେ ହିଁ ଆସ୍ଲୁ। ତ ବନେ ଟିକେ ଲେଟ୍ ଏଖା ହେଇଥିଲା ନା, ତ ଯେନ୍ତା ଆସ୍ଲୁ ପହେଲା କିନି ଆମେ ହାତ୍ ଗୋଡ଼ ଧୁଇ କରି ପହେଲା ନାସ୍ତା ଖାଇଥିଲୁ। ତ ଇନ ସଭେ ବସ ବସ ଏନ୍ତା ଟିକେ ଚାଲିଥିଲା ନି କେଁ। ତ ଚାଲ ଫିର୍ ବସ୍ମା, ନାସ୍ତା ପତର୍ ଟିକେ ଖାଏମା। ଆରୁ ଏକ୍ଚୁଆଲି କିନି ଗାଡ଼ିରେ ଆସ୍ବା ବେଲେ ବିଲକୁଲ୍ ଭଲ୍ ନାଇଁ ଲାଗେ, ମତେ ତ ପୁରା କେନ୍ତା ଲାଗି ଯାଉଥିସି ବୁଆ। ମତେ କିନି ଗାଡ଼ିରେ ବିଲକୁଲ୍ ନାଇଁ ରୁଚାହେ, ମତେ କିନି ବାଇକ୍ରେ ଭଲ୍ ଲାଗ୍ସି। ଆର୍ ଦେବ୍ କିନି ପୁରା ବାତି ହେଇଯାଏସନ୍ ଆର୍ ପୁରା ଲେଲୁ ଗେଦୋ ହେଇଯାଏସନ୍, ହେଥିର୍ ଲାଗି ଗାଡ଼ିରେ ସେମାନେ ଯିବାକେ ଟିକେ ମନ୍କେ ନାଇଁ କରନ୍। ତ ସେ ବଜାର୍ ବାଟୁ କିନି ବଜାର୍ ସାରି କରି ଇଆଡ଼େ ଆସ୍ବେ। ଆରୁ ପାଖେ ବଏଲେ ଚଲେ ଆରୁ ଆସ୍ବେ ଆରୁ। ତାପରେ କିନି ଆମ୍କେ ଇଟା ନାସ୍ତା ଦେଇଥିଲେ। ଆଜକାଲ୍ ସବୁଆଡ଼େ ହି ମିକ୍ସଚର୍ ଚାଲିଥିସି। ଆର୍ ବୁନ୍ଦି ସିଓ କେନ୍ତା ବି ବେଶୀ ଲୋକ୍ ପସନ୍ଦ ନାଇଁ ହି କରନ୍। ତାପରେ ଆମେ ନାସ୍ତା ଖାଇ ସାରଲା ପରେ କିନି ଇନ କାହାର୍ ମାମୁଁ ଘର୍ ତ କାହାର୍ ବବା ଘର୍ ତ କାହାର୍ ଲୋକବା ଘର୍, ସବକର୍ ଘର୍ ଅଛନ୍। ତ ଆମର୍ ବି ଲୋକବା ଘର୍ ଅଛନ୍ ବଲେ ତ ଦେବ୍ର ମାମୁଁ ଘର୍, ଲେକିନ୍ ସେ ଘରେ ଆଏଜ୍ ନାଇଁ ଥିଲେ। ତ ଆମେ ତାକର୍ ଘରକେ ବୁଲି ନାଇଁ ଯାଇଥିଲୁ, ବାକି ସବକର୍ ଘରେ କିନି ଏନ୍ତା ଥିଲେ ଆରୁ। ତ ଯାହାର୍ ଲୋକବା ଘରକେ ସେମାନେ ଏନ୍ତା ବୁଲି ଯିମା, ଆରୁ ଆମେ ବି ଯିମୁ ନା ବଲେ ତ ଆମେ ହେନ କେନ ପଛେ ରହେମୁ, ତାହେଲେ ଆମେ ବି ସବକର୍ ପଛେ ପଛେ ବୁଲି ପଲାମା ଆରୁ ତାପରେ ଆସ୍ଲା ପରେ ଯାଇକରି ଖାଏମା ନି କେଁ। ତ ବସ୍ ସେଟା ଥିଲା କଥା। ଆରୁ କିନି ଆମେ କିନି ନନୀକେ ଆର୍ ଶଙ୍ଖକେ ଛାଡ଼ି ନେଇଛୁଁ, ଆର୍ ସଭେ ହି ପଲେଇ ଆସିଛୁଁ, ଜାନିଛ କିନି। ଏଥର କିନି ଆମର୍ ଶଙ୍ଖ ନାଇଁ ଆସି, କେନ୍ଥିର୍ ଲାଗି କି ତାକର୍ ସେ ସାକ୍ଷୀ ବି ଛୋଟ୍ ଅଛି, ସେ କାଲିର୍ ହି ଗାଁ ଯାଇକରି ଆଇଛନ୍ ବେଲେ ଚଲେ। ତାପରେ ଆମର୍ ନନୀ ବି ନାଇଁ ଆସି, ସେ ତାକର୍ ଯେନ୍ ଛୋଟ୍ଟା ବାବୁ କିନି ହେଥିର୍ ଲାଗି, ଆରୁ ହେଡ଼କି ଛୋଟ୍ଟା ଧରିକରି ଗାଁ ଯିବାକେ ଭଲ୍ ବି ନାଇଁ ଲାଗେ। ତାପରେ ଆମେ ଏନ ସଭେ ସାମାନ୍ ପତର୍ ଉତରଉଥିଲେ ଆର୍ ତଲ୍କେ ଉତରଉଥିଲେ, ଯେନ୍ ଯେନ୍ ସାମାନ୍ ମାନେ ଦିଆହେସି ନାଇଁ କେଁ ହେଇଟା। ଆର୍ ଆମେ କିନି ନ ବୁଲି ଯିମା, ଆରୁ କାଣା ତାହେଲେ ତ ଟିକେ ବାଇକ୍ ବୁଲି ବୁଲା କରି ଆସୁଁ। ସବୁ ତ ସରି ଯାଇଛେ ଖାନା ପିନା ନି କେଁ, ଭାତ୍ ଖାଇବାର୍ ଖାଲି ବାକି ଅଛି। ତ ଇନ ଟିକେ ବାକି ଆମେ ଆରୁ ଗୁଟେ ଘରକେ ଆସ୍ନୁ, ଟିକେ ବସ୍ଲୁ, ତାପରେ ଇନ ଥଣ୍ଡା ଥୁଣ୍ଡି ଟିକେ ପିଇନୁ, ଆରୁ ଲାଇଟ୍ ବି ନାଇଁ ଥିଲା ଆଏଜ୍, ତ ଟିକେ ଗହଦୁଥିଲା। ତାପରେ ଆମେ ଟିକେ ଗଲା ପରେ କିନି ବାହାରକେ ଆସ୍ଲୁ। ଆର୍ ଅଂଶିକାକେ ଦେଖ, ସେ କହେଲା ଯେ ତୋର୍ ଏନ୍ତା ମତେ କୁରି ଦେ ଆରୁ ମତେ ଫୁଲ୍ ବି ଲଗେଇ ଦେ ବୋଲିକରି। ତ ମୋର୍ କୁରି ହେଲା ବାଗି ତାକେ କୁରି ଦେଲି ଆରୁ ଫୁଲ୍ ବି ଲଗେଇଦେଲି। ତାର୍ପରେ କିନି ଇନ ସମସ୍ତେ କଥା ହଉଥିଲେ, ଯେନ୍ଟା କି କନ୍ୟା ସପା କଥା ହଉଥିଲେ। ଆରୁ ମତେ କିନି ଯେତେବେଲେ ଅଂଶିକାକେ ଦେଖ୍ସି କିନି, ମତେ ଲାଗ୍ସି ଯେ କିନି ଛୁଆମାନଙ୍କର୍ ପରବରିଶ୍ କିନି ଆମର୍ ହି ହାତେ ଥିସି ବୋଲିକରି। ଆରୁ ଦେଖ, ମୁଇଁ କେବେ ବି କେନ୍ ଛୁଆକେ କିନି ଧୁର୍ ଧୁର୍ ମାର୍ ମାର୍ ନାଇଁ କରେ, ଯେନ୍ତା କି ମୋର୍ ପାଖେ ପାଖେ ସବୁବେଲେ ଛୁଆମାନେ ଥିସନ୍, ଆପଣମାନେ ଦେଖସନ୍ ଭିଡ଼ିଓରେ ବି। ତ ମୁଇଁ କାହାକେ କେବେ ରାଗ୍ ହେଇକରି କି ହାଲ୍କି ଫାପ୍ରି ହେଇକରି କଥା ନାଇଁ କହେ। ତ ଆମର୍ ଅଂଶିକା ବି କିନି ସବୁ ଛୁଆମାନକେ ଆମର୍ ପାଖେ ବସ୍, ତୋତେ ଖାଇବାଟା ଘିନି ଦେମି, ମାନେ ଗେଲ କର୍ସି। ସେ ଜିନିଷ୍ଟା ମତେ ଦେଖିକରି କିନି ମତେ ବହୁତ୍ ଟେ ଖୁସ୍ ଲାଗ୍ସି, ବହୁତ୍ ଟେ ଭଲ୍ ଲାଗ୍ସି। ଆଉ ଇଟା ହଉଛନ୍ ସେ ଆମର୍ ନନ୍ଦ ଆର୍ ନନ୍ଦ ଜୁଆଁ ବଲ। ତାପରେ କିନି ଇନ ଅଂଶିକା ଦେଖ କେତେ, ମାନେ ସେ ମତେ ସେ ଛୁଆମାନକେ ଯେନ୍ ନାଇଁ କେଁ, ସେ ବି ମୋର୍ ବାଗି ଇ କର୍ସି କିନି, ମତେ ହେଇଟା ଭଲ୍ ଲାଗ୍ସି। ଆମର୍ ଆୟୁ ବି କେବେ ଛୁଆମାନକେ କିନି ଏନ୍ତା ଖରାପ୍ ବ୍ୟବହାର୍ ନାଇଁ ଦେଖାଏ, ତ ମତେ ହେଇଟା ଭଲ୍ ଲାଗ୍ସି। ସେ ବାହାରେ କାଣା ହଉଛେ ମୁଇଁ ତାହାର୍ କଥା କହି ନାଇଁ ପାରେ, ଲେକିନ୍ ମୋର୍ ସାମ୍ନାରେ ଯେନ୍ଟା ହେଉଛେ ସେଟା ହିଁ ମୁଇଁ କହୁଛେଁ। ତାପରେ ଇନ ଦେଖ କେନ୍ତା ବସିକରି ଖୁଉଛେ ସେ ନନୀ, ଛୋଟ୍ଟା ନନୀକେ। ତ ଇନ ତାପରେ ଆମେ ସମସ୍ତେ ଇନ ଖାଇ ବସିଥିଲୁ। ତ ଭାତ୍, ଦାଏଲ୍ ଥିଲା, ଆରୁ ଖଟା ଥିଲା, ଆରୁ ହେତ୍କି ଥିଲା ନା କାଁ ସେ ମତେ ଠିକ୍ ସେ ସୋର୍ ନାଇଁ ନା। ତ ଇନ ଦିଆ ଦୁଇ କରୁଛନ୍, ତ ଯେତେବେଲେ କିନି ମୁଇଁ ଭିଡ଼ିଓ କରୁଛେଁ, ସିଆଡ଼ୁ ଦାଦା ବି ଭିଡ଼ିଓ କରୁଥିଲେ, ମାନେ ମୋର୍ ଡେଢ଼ ଶଶୁର୍। ତ ସେଟା ଦେଖି କରିକିନା ଆମେ ହସୁଥିଲୁ ଯେ ଦାଦା ବି ଭିଡ଼ିଓ କରୁଛନ୍ତି ବୋଲିକରି। ତ ଇନ ସମସ୍ତେ ହିଁ ଖାଇ ପକଉଥିଲୁ ବୋଲ ତ, ଯେନ୍ଟା କି ପହିଲା କନ୍ୟା ପାର୍ଟି ଲୋକ୍ ଖାଇଥିଲୁ, ଛୁଆମାନେ, ତାପରେ ଟୁକିଲ୍ ଲୋକମାନକେ। ତ ସଭେ କହୁଥିଲେ, କିଛି ବାବୁ ଲୋକ୍ ଥିସନ୍ କିନି ଯେ କନ୍ୟା ଟୁକିଲ୍, ମାନେ ଯେନ୍ ଟୁକିଲ୍ ଲୋକମାନେ ଖାଇ ସାରଲା ପରେ ଆମେ ନାଇଁ ଖାଉଁ ବୋଲସନ୍ କିନି। ତ ମୋର୍ ସାସ୍ ଶଶୁର୍ ବୋଇଲେ, ନାଇଁ, ପହିଲା ଟୁକିଲ୍ ଲୋକମାନକେ ଦେଇଦିଅ, ଛୁଆ ପିଲା ଅଛନ୍, ସେମାନେ ଖାଇବେ ବୋଲି। ତାପରେ ଇନ ଟିକେ ବାକି ଆମେ ମେକଅପ୍ କଲୁ। ଆର୍ ଇଟା ଦେଖ, ଆମର୍ ସେଇ ଛୋଟ୍ ନନ୍ଦ ଆର୍ ତାକର୍ ଭାଞ୍ଜି। ତ ଟିକେ କାନ୍ଦସନ୍, ସେ ବଡ଼୍ ଭାଞ୍ଜି ଆମର୍ ଆୟୁ ସଙ୍ଗଟେ ସେମାନେ ଟିକେ ବୁଝସନ୍ ବଲ ତ। ଆରୁ ଆମେ ଇନ ବସିଥିଲୁ, ଆମର୍ ଅଂଶିକାକେ ଦେଖ, ତାହାକେ ବି ମେକଅପ୍ କରିଦେଲି, ତ କେତେ ସୁନ୍ଦରୀ ଦିଶଲାନି। ତାପରେ କିନି ଆୟୁ କିନି ଇନ ଆନିଥିଲା ତୁତ୍ ତୁଲି, ଯେନ୍ କନ୍ୟା ମାନେ ବରପିଲା ଘର୍ ନାଇଁ କେଁ, ତାକର୍ ପଛଆଡ଼େ ଅଛେ ତୁତ୍ ଗଛ୍, ତ ସେନୁ ତୁତ୍ ତୁଲି ଆନିଥିଲା। ଆର୍ ଆପଣମାନେ ଇଟାକେ କାଣା କହେସନ୍ ଯେ ବତାବେ। ଇଟା କିନି ମତେ ଟିକେ ସେ ଯେନ୍ ଟିକେ ଟିକେ ଲାଲ୍ ହେଇଥିଲା ଭଲ୍ ଲାଗ୍ସି, ଖଟା ଖଟା ଲାଗ୍ସି ଯେ। ତାପରେ କିନି ଆମେ ଇନ ବାହାରି ଗଲୁ ଘରକେ ଯିବାର୍ ଲାଗି, ଆର୍ ଇନ କିନି କୁସିର୍ ପନା ପିଇଥିଲୁ। ଗୁଟେ ଇଠାନେ ପରେ ବଜାର ବସ୍ସି, କେତେ ବଢ଼ିଆ ଜାଗାକେ ଯାଇଛନ୍ ଦେଖ। ଘରୁ ବାହାରିବେ କି ବଜାର ବସ୍ସି। ସକାଲ ପାଇଲେ ବଜାର ବୁଲି ଯିବେ, ତାପରେ ଖରିଆର ବୁଲି ଯିବେ। ମା ଗୋ, ଆମେ କାଏଁ ଯେ ଏତେ ଟାଉନ୍ ପାଖେ ନାଇଁ ହଉଁ ବିହା ବାଗି ଲାଗ୍ଲା। ତ ତାପରେ କିନି ମସ୍ତ, ଆର୍ କାଣା ତାଲି, ବସ୍ ଖୁସ୍ ବୋ ଆରୁ। ତ ଇନ ସବୁ ଗାଡ଼ି ମଟର ଥିଲା, ଗାଡ଼ି ଗଛ୍ ତଲ୍ ଛାଇଁ ଅଛି କିନି। ତ ଆମେ କିନି ଇନ କୁସିର୍ ପନା ପିଇଥିଲୁ ଟିକେ ବାଗି, ଆରୁ ଇଟା ହଉଛନ୍ ସେ ନନୀର ଶଶୁର୍, ସବକେ ଆଜି ମୁଇଁ ଚିହ୍ନେଇ ଦଉଛେଁ ନି। ଭିଡିଓରେ ନାଇଁ ଚିହ୍ନା ହେବ, ମତେ ଟିକେ ଭଲ୍ ନାଇଁ ଲାଗେ କିନି, ହେଥିର୍ ଲାଗି ମୁଇଁ ନାଇଁ ଚିହ୍ନାଏ। ଆଜି ମୁଇଁ ଚିହ୍ନେଇ ଦଉଛେଁ। ଆରୁ ଇଟା ବିରିପାଏଲ ଗ୍ରାମ। ତ ଏବେକା ଆମେ ଯିମା, ଆରୁ ବସ୍‌ରେ, ମାନେ ଯେନ୍ ଗାଡ଼ିରେ ଆମେ ଆସିଥିନୁ, ତ ଗାଡ଼ିରେ ନାଇଁ ଯାଉନା। ଏଛନ୍ ଆମେ ବାଇକ୍‌ରେ ଯିମୁ, କେନ୍ଥିର୍ ଲାଗି ଦେବ୍ ଆମର ବାବୁ ଆସି ଯାଇଛନ୍, ତ ହେଥିର୍ ଲାଗି ଆମେ ବାଇକ୍‌ରେ ହିଁ ଯିମା। ଆର୍ ଅଂଶିକାକେ ବି ଆମେ ନେଇକରି ଯିମୁ। ମୁଇଁ କହୁଥିଲି ଯେ ତୋର୍ ବଡ଼ମା ସାଙ୍ଗେ ଯିବୁ ବୋଲିକ, ତ ନାନୀ କିନି ଯେନ୍ ପିକଅପ୍‌ରେ ଯିବେ, ତ ତାକର୍ ଜାଗାରେ ଅଲଗା କିଏ ବସଲେ, ତ ହେଥିର୍ ଲାଗି ସେମାନେ ପିକଅପ୍‌ରେ ଯିବେ ତ। ତ ହେଥିର୍ ଲାଗି ଅଂଶିକାକେ ଆମର୍ ସାଙ୍ଗେ ନେଇଯିମୁ। ଆର୍ ଆୟୁକେ କିନି ତାର୍ ମିତ୍ ବାପାର୍ ପିକଅପ୍ ଗାଡ଼ି ଏ କିନି, ତ ତାର୍ ମିତ୍ ବାପାର୍ ପାଖେ ମୁଇଁ ବସେଇଦେଲି। ଯେ ଆପଣମାନେ ଜାଣିଥିବେ ଯେନ୍ ଆମେ କାଲୀ ପୂଜା ଦେଖି ଯାଇଥିନୁ କିଏ ଗାଁ ହେଇଟା, ମାନେ ତାକର୍ ଘରେ ଆରୁ। ତ ହିନ ତାପରେ କିନି ଆମେ ବାହାରିଲୁ, ଆର୍ ଇଟା ସବୁ କେନାଲ୍ ପାଏନ୍ ଆସୁଛି, ଯେନ୍ଟା କି ତିଖାଲି ଡ୍ୟାମ୍‌ର ପାଏନ୍, ହେଥିର୍ ଲାଗି ଦୁଇ ଚାଷ୍ ଛାଡ଼ି ତିନ୍ ଚାଷ୍ ବି ହେବାନି କେଁ। ତ ଇଟା ତିଖାଲି ଡ୍ୟାମ୍‌ର ପାଏନ୍ ଆସୁଛେ, ତ ଚାଷ୍ କରୁଛନ୍। ଆରୁ ତ ଆମେ ଇଟା ଚାଲଲୁ, ବହୁତ ବଢ଼ିଆ ଲାଗୁଥିଲା, ଆରୁ ବହୁତ ଖୁଲା ଫ୍ରି ଜାଗାଟିଏ, ଭଲ୍ ଲାଗଲା, ମତେ ତ ଭଲ୍ ଲାଗଲା ବୋଲ ତ, ବାକି ଲୋକର୍ କହି ନାଇଁ ପାରେ। ଆରୁ ଇଟା ହଉଛି ଆମର ଖରିଆରର ବସ୍ ଷ୍ଟାଣ୍ଡ, ଯେନ୍ଟା କି ନୂଆ ବସ୍ ଷ୍ଟାଣ୍ଡ ବନିଛେ। ତାପରେ ଆମେ ଆସ୍ନୁ ଡୁଆଝେର୍‌କେ, ସେନ ଆମେ ଟିକେ ଥଣ୍ଡା ପିଇଥିଲୁ। ଆଜ୍ କିନି ଆମେ ଖାଲି ଥଣ୍ଡା, ଥଣ୍ଡା, ଥଣ୍ଡା ଖାଲି ପିଉଛୁ, ଜାନିଛ କିନି। ମାନେ ପହେଲା ତ ହେନ ଥଣ୍ଡା ପିନୁ ଗୁଟେ ଘରେ ଦେଲେ, ତାପରେ ଦେବ୍ ଘିନଲେ ସେନ ଥଣ୍ଡା ପିନୁ, ସେନ ଖାନା ବଲ ତ, ତାପରେ ଡୁଆଝେର୍ ଆସ୍ନୁ, ସେନ ଫେର୍ ଥଣ୍ଡା ପିନୁ, ତାପରେ ଆମେ କୁଟାମାଲ୍ ଆସ୍ନୁ, ସେନ ଫେର୍ ଲେମ୍ବୁ ପାଏନ୍ ଦେଲେ, ତାପରେ ଫେର୍ ତାର୍ ଉପରେ ଫେର୍ ଥଣ୍ଡା ଦେଲେ। ମାନେ ମୋର୍ ତ ଟଟି ପତେ ପୁରା ଭର୍ତ୍ତି ହେଇଯାଇଛି, ଜାନିଛ କିନି, ମାନେ ଜାଗା ହିଁ ନାଇଁ ନା। ତ ସେ ଯେନ୍ ଆମର୍ ନାତି ଛୋଟ୍‌ଟା, ତାହାର୍ ଲାଗି କିନି ଆମେ ଅଙ୍ଗୁର୍ ଦୁଇଟା ନେଇ ଦେମା ବେନୁ, ଆଉ ଇନ କିନି ଅଟକିନୁ, ତାହାର୍ ଲାଗି ଏଇଟା ଅଙ୍ଗୁର୍ ନେଇ ଦେମା ବୋଲିକରି। ତ ସେ କିଛିଟା ଖାଇ ନାଇଁ ଜାନେ, ବାକି ଦେଖ ଗଲା ଥର ସାକ୍ଷୀ ଛୋଟୁ ଏଡ଼କି ଥିଲା, ତ ସାକ୍ଷୀକେ ଆମେ ନି ଦଉଥିନୁ, ଇଥର ସେ ନାତି ଅଛି, ତ ନାତିକେ ନେଇ ଦଉଛୁ। ତ ଭଲ୍ ଲାଗ୍ସି ବୋ, ଇ ସବୁ ଜିନିଷ୍ ଭଲ୍ ଲାଗ୍ସି। ଇଟା ଗୁଟେ, ମାନେ ନିଜର୍ ମନ୍ ଭିତରେ ଯେନ୍ ଗୁଟେ ଖୁସି ଥିସି କିନି, ସେଟାକେ ଆମେ ପ୍ରେଜେଣ୍ଟ କରସୁଁ, ବସ୍ ସେତ୍କି କଥା ଏ। ତ 200 ଟଙ୍କା କେଜି ଲମ୍ ଲମ୍ ଅଙ୍ଗୁର୍ ବୋଲିଥିଲେ, ଆପଣମାନଙ୍କ ସାଇଡ଼୍ କେତେ ଯେ କିନି ବତାବେ। ତାପରେ ଆମେ ବାହାରି ଗଲୁ ସିଧା କୁଟାମାଲ୍ ଆମେ ପୁହଞ୍ଚିଲୁ। ବୁଆଗୋ, ଯେନ୍ତା ଲାଗୁଥିଲା ଯେ କାଣା କହେମି ଆରୁ, ମାନେ ହାଲତ ପୁରା ଖରାପ୍। ଆଏଜ୍ କିନି ପୁରା ତଣ୍ଟି ପତେ ମୁଇଁ ପିଇଛେଁ, ତଣ୍ଟି ପତେ ଲୋକ୍ ଖାଏସନ୍, ମୁଇଁ ତଣ୍ଟି ପତେ ପିଇଛେଁ, ଜାନିଛ। ଇଟା ଯେନ୍ ନାଇଁ ଦେଖୁଛ ପାଏନ୍ ଟାଙ୍କି, ଇନ କିନି ଆଗ୍ ମଛି ଗୁଡ଼ା କିନି ନାହେଲେ ବି 20ଟା ଖଣ୍ଡେ ହେବା, ଜାନିଛ। ପୁରା କେତେଟେ ଦେଖ, ପୁରା ତଲୁ ଉପର୍ ପତେ ଦେଖ କେତେ ସାରା ଥିଲା, ହେଟା ମୁଇଁ ଦେଖଉଥିଲି ଆପଣମାନଙ୍କୁ। ତାର୍ପରେ ଆମର୍ ଲିଆଡ଼ରୁ ଯେନ୍ ଆମର୍ ରାନୀମୁଣ୍ଡାରୁ ଯେନ୍ ଲିଆଡ଼ର ଯେନ୍ ଘାଟି ଅଛେ, ସେନ ଆମେ ପଲେଇ ଆସ୍ଲୁ। ତ ଆମର୍ ପଛେ ପଛେ ଦାଦାମାନେ ଆସିଥିଲେ, ମାନେ ମୋର୍ ଡେଢ଼ ଶଶୁର୍ ମାନେ ଆସିଥିଲେ। ତ ଆମେ ଦୁଇଟା ମାନେ ବାଇକ୍‌ରେ, ସେମାନେ ଗୁଟେ ବାଇକ୍‌ରେ ଯାଇଥିଲେ, ଆମେ ଗୁଟେ ବାଇକ୍‌ରେ ଯାଇଥିନୁ। ଜିନିଷ୍ ପତର୍ କିଛି ଖଙ୍ଗେ ବଡ଼େ ଥିସି ତ ଘିନା ବିକା ନି କେଁ। ତ ସେଟା ଥିଲା କଥା। ଇଟା ଦେଖ ଗଛି କେତେ ଆଗ୍ ମଛି ଦେଖ, ମାନେ ଆଗ୍ ଗୁଡ଼ା ଦେଖ କେତେଟା ହେବା ଯେ। ଏତ୍କି ତେ ମୁଇଁ ଭିଡିଓ ଶେଷ କରିଥିନି। ଦେଖା କରମି ଫିର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଏଥି ଯଦି ଭଲ୍ ଲାଗିଥିବା ବେଲେ ଗୁଟେ କମେଣ୍ଟ କରବେ। ଆଉ ମୁଇଁ ଆଜି ସବୁ ଡିଟେଲ୍ସ କହେଲି, ମ୍ୟୁଜିକ୍ ନାଇଁ ଦେଇକରି।